ଯେତେବେଲେ ଚୋର୍ ନି ଆଏଲେ କୁକୁରା ଡୁଖ ଆସୁକରି ଆମେ ବସ୍ଲୁ ନା, କେଭେ ତୁମର ଲିଙ୍କ୍ ନାଇଁ ହେବା? ହାଁ? କେନ୍ତା ତୁମର ସରକାର ଅଛେ? ସେ ମେସିନ୍ କେନ୍ତା ମେସିନ୍ ଦଉଛେ? କାଣା ଭୁକେ ସୁସେ ମରମୁ କେଁ? ହାଁ? କାଁ କର୍ମା ଭାଇ କହ? ଖାଇବାର କେ? ବୋଇଲେ ଏତ୍କି ଏତ୍କି ଟାଇମ୍ ହେଲାନ ସବୁବେଲେ। ଆମେ ହେଲେ କାଣା କରିପାରମୁ କହ? ରଖିଛ। ବୋଇଲେ ଇଟା ଗୁଟେ କାଣା, ଇଟା ଭଲ୍ ଆଏ କେଁ? ଲୋକ୍ ହଇରାଣ ହେବାରଟା। ଇଥିରେ ମାର୍ ମାର୍ଦନ୍ ବି ଲୋକ୍ ହଉଛନ୍। ସକାଲୁ ଉଠି ଆସିକିରି ଭୁକେ ସୁସେ ଏତ୍କି ବେଲ୍ ତକ୍ ଉପାସ ରହିକରି ଇନ ଚଉଲ୍ 5 କେଜି ଲାଗି ମୁଇଁ ଜୁଗିଥିମି। କାଁ କର୍ମି, ଚଉଲ୍ 5 କେଜି ନି ଦଉ ବୋଲୁଛେ ସରକାର। ଆମର୍ ସେ ଚଉଲ୍ 5 କେଜି ଦରକାର ନାଇନ। ଚଉଲ୍ ଗୁଡ଼ା ତ ଦଉଛ ଯେ ବହୁତ ହଇରାଣ କରୁଛ। ମେସିନ୍ ଗୁଟେ ପହାଟା ପଠେଇ ନାଇଁ ସେମାନେ। ଦେବ ତ ଭଲଟା ଦିଅ। ପଞ୍ଚାୟତକେ ଚାଉଲ୍ ନାଇଁ ଗଲେ ଲୋକ୍ ହଉଛନ୍ ହଇରାଣ। ନାଇଁ ଆସବାର୍ ଲିଙ୍କ୍। ସକାଲେ ଗଲେ ବୁଡୁଛେ ବିଲ୍। ଦର୍ଶକ ବନ୍ଧୁ, ଗରିବ୍ ମାନକର୍ ପେଟେ ମୁଠେ ଦାନା ଯୁଗାବାର୍ ଲାଗି ସରକାର ଚାଉଲ୍ ଦଉଛନ୍। ହେଲେ ଚାଉଲ୍ ବଣ୍ଟନରେ ଯେନ୍ ମେସିନ୍ଟେ ଦେଇଛନ୍, ସେତାର୍ ଲିଙ୍କ୍ଟା କେତେବେଲେ ଆସୁଛେ ତ କେତେବେଲେ ନାଇଁ। ଗୁଟେ କାର୍ଡରେ ଲାଗୁଛେ 15 ମିନିଟ୍, ରହୁଛେ ସର୍ଭର ଡାଉନ୍। ବୁଢ଼ା ବୁଢ଼ୀ ହଉଛନ୍ ହଇରାଣ। କାଣା ହେଲେ କରବେ କର୍ମଚାରୀମାନେ? ମେସିନ୍ ଚଲଲେ ତ ଦେବେ। ସରକାର ଲୋକମାନକୁ ଚାଉଲ୍ ଯେହେତୁ ଦଉଛନ୍ ଆଉ ମେସିନ୍ ଥିନ୍ ଦଉଛନ୍, ଠିକ୍ ହିସାବେ ସର୍ଭରକେ ଚଲେଇକିରି ବଣ୍ଟନ କରବାର୍ କଥା ବୋଲିକିରି ଲୋକମାନେ କହୁଛନ୍। ରାସନ କାର୍ଡ ଧରିକିରି ଲୋକ୍ ଭୁକେ ସୁସେ ଘଣ୍ଟା ଘଣ୍ଟା ଲାଇନ୍ ଲାଗିଥିବାର୍ ଲାଗି ଗୁର୍ଦ୍ଦୁଟେ ଅସନ୍ତୋଷ ଦେଖବାର୍କେ ମିଲିଛେ। ଇଥିର୍ ଉପରେ ସରକାରକେ ଧ୍ୟାନ ଦେବାର୍ ଲାଗି ଅନୁରୋଧ କରୁଛନ୍ ସାଧାରଣ ଜନତା।